ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜିକା ଦିନ ହେଇଗଲାନ ମଙ୍ଗଳବାର, ଆଉ ଟାଇମ୍ ବି ହେଇଯାଇଥିଲାନ ଇଟା 8:30। ଆଉ ଇଟା ଆମେ ବାହାରି ଗଲୁନ ମୋର୍ ମା ଘର୍ ରାକ୍ଷୀ ବାନ୍ଧି। ଆଉ ଇଟା ସକାଲୁ ସକାଲୁ ଆମେ ବାହାରିକିରି ଯାଇଥିତୁ, ବେଲେ ଇଟା ଆଦିତ୍ୟକେ ବି ସକାଲୁ ନେଇ ଛାଡ଼ଲେ ହଷ୍ଟେଲ୍କେ, ଆଉ ତାକେ ଛାଡ଼ିକିରି ଆସ୍ଲେ, ଆଉ ଇଟା ବାହାରିକିରି ଆମେ ଯାଉଛୁଁ। ତ ଫେର୍ ଭିଡ଼ିଓକେ କଣ୍ଟିନ୍ୟୁ କରୁଥାଉନ୍। ଆଉ ଇଟା ଆମେ ବାହାରି ଗଲୁନ। ଆଉ ଇଟା ଆମେ ପହଞ୍ଚି ଆସ୍ଲୁନ, ଇଟା ଆମର୍ ଗାଁ ପାଖେ ଅଛେ କାକମାଲ। ତ ଇଟା ଦେଖୁନ୍, ବର୍ଷା ମାସେ କିନି ତାର୍ ଭିଉଟା ବହୁତ ବଢ଼ିଆ ଲାଗ୍ସି ଦେଖବାର୍ ଲାଗି। ତ ଏନ୍ତା କରି ଆମେ ଯାଉଛୁଁ। ଆଉ ମତେ ବାଇକ୍ ଥି କିନି ବେଶୀ ଭିଡ଼ିଓ କରବାର୍ ଲାଗି କିନି ଡର୍ ଲାଗ୍ସି, ବେଲେ ମୁଇଁ ଏନ୍ତା ସବୁ ବେଶୀ କରିନି, ଟିକେ ଟିକେ ଯେନ୍ଟା ହେଇଛେ ଦେଖେଇଛେଁ। ଆଉ ଇଟା ଆମେ ପେଟ୍ରୋଲ ଇଟା ଭରବାର୍ ଲାଗି ଇଟା ଆସିଯାଇଛୁଁ ସୁଢ଼ାମାଲ ପେଟ୍ରୋଲ ପମ୍ପକେ। ଆଉ ଇଟା ପେଟ୍ରୋଲ ଇଟା ଭରି ଭୁରା ଦେଲୁଁ। ଧନ ବସିଛେନ, ଉତରୁ ବେଲେ ତାର୍ ବାପା ଫେର୍ ନି ଉତରଲା। ତ ଇଟା ଫିର୍ ଆମେ ଏଛିନି ବାହାରି ଯିମୁ, ସିଧା ପଲେଇ ଯିମୁ ନୂଆମୁରା ଛକ୍କେ। ତ ଫିର୍ ଭିଡ଼ିଓକେ ଦେଖୁଥାଉନ୍। ଆଉ ଇଟା ଆମେ ପହଞ୍ଚି ଆସ୍ଲୁ ଦେଖୁନ୍ ନୂଆମୁଡ଼ା ଛକ୍। ଆଉ ଇଠାନେ କିନି ମିଠା ମୁଠି ଟିକେ ଘିନ୍ମୁ ନୂଆମୁଡ଼ାନେ। ପରମାନପୁର୍ ନେ ଫି ଭଲ୍ ମିଠା ଦୁକାନ୍ ଅଛେ। ସବୁବେଲେ ଆମେ କିନି ପରମାନପୁର୍ ଯାଏସୁଁ। ବେଲେ ଫେର୍ ଇଥର କିନି ଲେଟ୍ ହେଇଯାଇଥିଲା ନ, ବେଲେ ଭାବ୍ଲୁ କିନି ଇଠାନେ ନ ଘିନି ପକଉଁ ବୋଲିକିରି। ଆଉ ଆମର୍ ଘରୁ କିନି ଆମର୍ ମା ଘର୍କେ ଆସ୍ଲେ କିନି ପୁରା 2 ଘଣ୍ଟା ଲାଗିଯାଏସି। ଆଉ ଟିକେ ଜଲ୍ଦି କିରି ସ୍ପିଡ଼୍ କି ଆସ୍ଲେ 1.5 ଘଣ୍ଟା ଲାଗ୍ସି, ଲେକିନ୍ ଆମେ ଟିକେ ସୁସ୍ତା ସୁସ୍ତା ଆସ୍ଲୁ। ଆଉ ବେଶୀ ହରବରି ହରବରି ଆସିନି, ଗାଡ଼ି ମଟର୍ ଥି ଆସ୍ଲେ କିନି ବହୁତ ଡର୍ ଲାଗୁଥିସି। ଆଉ ଇଟା ଆମେ ମିଠା ଦୁକାନ୍, ଇଟା ଦେଖୁନ୍ ମିଠା ଘିନୁଥିଲୁ। ଆଉ ଇଟା ଧନ କିନି ଇଟା ମୁଇଁ ମିଠା ଗୁଟେ ଖାଇବି ବୋଲୁଥିଲା, ବେଲେ ତାକେ ଇଟା ଚାଲ୍ ବରା ବୁରି ଖାଇବୁ ଆଉ ସେନୁ ମିଠା ଫିର୍ ଖାଇବୁ ବୋଇଲି। ଆଉ ଇଟା ମିଠା ମୁଠି କିନି ନେମୁ, ତାର୍ ବାପା ମୁଇଁ ଆଉଛେଁ ଟିକେ ତମେ ବାଛୁଥ ବୋଇଲେ, ବେଲେ ଇଟା ମୁଇଁ ଦେଖୁଛେଁ। ଆଉ ଇଟା ଆମେ ଦେଖୁନ୍ ପହଞ୍ଚି ଆସ୍ଲୁ ନୂଆମୁଡ଼ାନୁ କିନି ସିଧା ପଲେଇ ଆଇଲୁ ଇଟା ମୁଢ଼େନପାଲି। ଆଉ ଇଟା କେନାଲ ମାନେ ଲାଗିଛେ, ଇଟା ଦେଖୁନ୍ ମୁଢ଼େନପାଲିନୁ ପୁରା କେନାଲ ଯାଇଛେ, ଇଟା ପୁରା ଆମର ତୋରାଙ୍ଗ୍କେ ଯିବାର୍ ତକ୍। ଆଉ ଇଟା କେନାଲର ପାଏନ୍ ମାନେ କିନି ଇଟା ବର୍ଷା ମାସ ଯାଇକିନି ଏନ୍ତା ମାଟିଆ କଲର୍ ଅଛେ। ଆଉ କିନି ଖୁବ୍ ସୁନ୍ଦର ଆଏସି ପାଏନ୍। ଆଉ କିନି ଆମେ ବି ତ କେନାଲେ ଗାଧିଛୁଁ ଆମେ ଛୁଆ ବେଲୁ। ଏଛିନି ସିନା ମୋର୍ ମା ଘରେ କନିଆ ମାନେ ଅଛନ୍ ବୋଲିକିରି ମୁଇଁ ନି ଆସ୍ବାର୍ ତୋରାଙ୍ଗ୍କେ ଗାଧି, ନହେଲେ କିନି ଆମେ ଯେତେବେଲେ ତୋରାଙ୍ଗ୍ନେ ରହୁଥିଲୁ, ଆମେ ଛୁଆ ବେଲେ ସବୁବେଲେ କେନାଲ୍ରେ ଗାଧିଛୁଁ, ବୁଲିଛୁଁ, ସବୁ କରିଛୁଁ। ବେଲେ ଇଟା କିନି ଏନ୍ତା କିନି ବହୁତ ବଢ଼ିଆ ଲାଗ୍ସି କେନାଲେ ହେଲେ। ଆଉ ସବୁଆଡ଼େ ପୁରା ପାଉଁଜ୍ ଘାଟ୍ ମାନେ ବି ଅଛି, ଗାଧବାର୍ ଲାଗି ପୁରା ସୁବିଧା ଅଛି। ଏଟା ସବୁ କେନାଲ୍ ମାନେ ଯାଇଛେ, ଏନ୍ତା କେନାଲ୍ ତରା ତରା ଏଟା। ଆମର୍ ଗାଁକେ ଯିବାର୍ ପହଞ୍ଚବାର୍ ତକ୍ ଇଟା କେନାଲ୍ ଲାଗିଛେ। ପୁରା ମୁଢ଼େନପାଲିନୁ ପୁରା କେନାଲ୍ ଲାଗିଛେ ଯେ ଇଟା ଗାଁକେ ପହଞ୍ଚବାର୍ ତକ୍। ଆଉ ଆମେ ଏନ୍ତା କେନାଲ୍ ତରା ତରା ଯାଏସୁଁ। ଆଉ ଇଟା ଦେଖୁନ୍, ଆମର୍ ତୁରାଙ୍ଗ୍ର ଇଟା ଆସିଗନୁ କେନାଲ୍କେ, ଇଟା ବଡ଼୍ ପୁନିଆଟା ଏ। ଆଉ ଏଠାନୁ ପୁନିଆ ଉପରେ ଆମେ ଯିମୁ ଫିର୍। ଆଉ ଦୁଇ ସାଇଡ଼୍ରେ ଜୋର୍ ମାନେ ଯାଇଛେ, ଇଟା ଜୋର୍କେ ଫିର୍ ଆମେ ଛୁଆ ବେଲେ କିନି ଖରା ମାସେ ଜୋର୍କେ ବି ଗାଧି ଯାଉଥିଲୁ। ଆଉ ଦେଖୁନ୍, ଇଟା ଜୋରର୍ ପାଏନ୍ ବି ଏନ୍ତା ବର୍ଷା ଲାଗି କିନି ମାଟିଆ ହେଇଯାଇଛେ। ଆଉ ଆମର୍ ଇ ଜୋର୍ ନେ କିନି ବହୁତ୍ଟେ ମାଛ୍ ଫିର୍ ମାରସନ୍। ତ ଇଟା ଆମେ ଯାଉଛୁଁ, ଆମର୍ ଇଠାନର୍ ମନ୍ଦିର୍ଟେ ଫିର୍ ଅଛି ଆମର୍ ଗାଁରେ। ମୁଇଁ ମନ୍ଦିର୍ଟା ଦେଖାଲି କି ନି ଯେ କିଏ ଜାନିଛେ, ନି ଦେଖେଇ ପାରଲି, ଦେଖା ଯାଉଛେ ସୋର୍ ନିକି। ଆଉ ଇଟା ଆମର୍ ଦେଖୁନ୍ ପୁନିଆ, ଇଟା ପୁନିଆ ତ ଉପରେ ଉପରେ ଆସ୍ଲୁ ଆମେ, ତଲେ ପାଏନ୍ ଆସୁଛେ ଇଟା। ଆଉ ଇଟା ଆମର୍ କେନାଲ୍ ଯାଇଛେ। ଆଉ ଇଟା ଦେଖୁନ୍, ପାଉଁଜ୍ ଘାଟ୍ ଗୁଟେ ଠାନେ ଠାନେ ଅଛେ ଠାନ୍ ଠାନ୍। ଆଉ ଇଟା ମାନେ କି କିନି ଆମେ ଛୁଆ ବେଲେ ଆସିକିରି ଇଠାନେ ଗଧା ବୁଡ଼ା ବି କରୁଥିଲୁ। ଆଉ ଇଟା ଆମେ ପଲେଇ ଆଇଲୁ, ଇଟା ଦେଖୁନ୍ ଆମର୍ ତୁରାଙ୍ଗ୍କେ, ଗାଁକେ ଆମର୍। ଆଉ ଇଟା କିନି ସବୁ ଦେଖଲେ କିନି ପୁରା ଛୁଆ ବେଲର୍ଟା ପୁରା ମନେ ପଡ଼ିଯାଏସି। ସବୁବେଲେ ଆମେ ଇଠାନେ ରହୁଥିଲୁ କିନି। ଏଛିନି ସିନେ ମୁଇଁ କିନି କେତେ ବରଷ୍ ହେଇଗଲାନ, 8 ବରଷ୍ କି 10 ବରଷ୍ ବାଗିର୍ ହେଇଗଲାନ ଆମର୍ ତୁରାଙ୍ଗ୍କେ କିନି, ତୁରାଙ୍ଗ୍ରେ ନି ରହେବାର୍, ପଡ଼ିଆ ବେଲେ ଅଛନ୍ ମୋର୍ ମା ଘରେ। ବେଲେ ଇଟା କିନି ତାର୍ ବାପା କିନି ଗାଁ ଭିତର୍ ଆଡ଼ୁ ଆସି ନେଇ ଆସ୍ଲେ। ଆଉ ସିଆଡ଼େ ଯାଏସୁଁ ଆମେ ରୋଡ଼େ ରୋଡ଼େ, ବେଲେ ତାର୍ ବାପା ଇଦି ଢୁକେଇ ଦେଲେ ଗାଡ଼ିକେ ଗାଁ ଭିତର୍ ଦି। ବେଲେ ଇଟା ଭିତର୍ ଦି ଟିକେ ଟିକେ ଦେଖେଇଦେଲେ, ମତେ କିନି ସମସ୍ତେ ଥିଲେ କିନି ବହୁତ୍ ଇଏ ଲାଗ୍ସି। ଆଉ ଇଟା ଆମେ ପହଞ୍ଚି ଆସ୍ଲୁ ମୋର୍ ମା ଘର୍। ଆଉ ଇ ମୋର୍ ମା ଘର୍ କିନି ସେ ରୋଡ୍ ତରାନେ ଘର୍ ନି ବନେ, ଇଟା ପୁରା ଟିକେ ଭିତରେ ଅଛେ ଘରଟା। ଆଉ ଇଟା ଘର୍ ବନା ଫିର୍ ଅଧା ହେଇଛେ, ନିଆ ହୁଏ। ଆଉ ଧନକେ ଦେଖୁନ୍। ଚାଲ୍ ଘରକେ ନାନୀ ମାନକେ। ଏ ମା, ପିପ୍ ପିପ୍ କରତେ ଲାଗୁଛି। ପିପ୍ ପିପ୍ ପିପ୍। ହଁ, ଖୁସ୍ ରହ। ଚପଲ ଖୁଲବ? ଏ ବହୁତ ବାର ହଉଛ ହୋ। ଧର, ମାକେ ଜୁହାର କରସି। ଦେଖା। ନାଲି ନାଲି। ଧର, ମୋବାଇଲ କି ଟିକେ ଧର, ଏନ୍ତା। ଖୁସ୍ ରହ ବେଟା। ଆଲୁ, ଆଲୁ କହିଦେଲି, ପଳେଇଗଲା ଲାଇନଟା। ଆସଲା କି ପଳେଇଗଲା। ଖୁଲୁଛ ତମେ, ପିନ୍ଧି ତ। ଆଉ ଇଟା ଆମେ ଦେଖୁନ୍ ପହଞ୍ଚି ଆସ୍ଲୁ, ଆଉ ସମସ୍ତେ ଇଟା ଟାକିଥିଲେ। ଆଉ ମୋର୍ ବାପା କିନି ଘରେ ନି ଥାଇ, ମୋର୍ ବାପା କିନି ଆଜି ଚିକେନ୍ ନେଇଯାଇଥିଲେ। ବେଲେ କିନି ଇଟା ଦୁଇ ଭାଇ ଥିଲେ ଇଟା, ଆଉ ମୋର୍ ମା ଇଟା ରନ୍ଧାବଢ଼ା କରୁଥିଲେ। ଆଉ ଇଟା ଆସ୍ଲା କି ଧନ କିନି ତାର୍ ମାମୁଁ ମାନକର୍ ସାଙ୍ଗେ ଇଟା ଗେଲ ହେଲା। ଆଉ ସେନୁ ଇଟା ମୁଇଁ ରାକ୍ଷୀ ବାନ୍ଧବାର୍ ମୋର୍ ଦେଖୁନ୍ ଆନି ଆଇଲି ସବୁ। ମତେ କହୁଛନ୍ ନ କି ନାନୀ ଆସିଛୁ ସାଙ୍ଗେ ସାଙ୍ଗ୍ ଆଉ ଟିକେ ବସ୍ ଟିକେ ବୋଲିକିରି। ବେଲେ ଇଟା କାଣା ବସ୍ବି, ଆଗୋ ବାନ୍ଧବି ରାକ୍ଷୀ ଟିକେ ବୋଇଲି। ଆଉ ଇଟା ଦେଖୁନ୍, ମୁଇଁ ରାକ୍ଷୀଟା ବାନ୍ଧି ଦଉଛେଁ ଦୁଇ ଭାଇକେ ମୋର୍। ଆଉ ଦୁଇ ଭାଇ କିନି ସବୁବେଲେ ଭଲ୍ କରି ରହୁନ୍ ତାପନେ, ଆଉ ତାକର୍ ଯେନ୍ଟା ବି ଅଧୁରା ଅଛେ ସବୁ ପୁରା ହଉ। ଆଉ ମୁଇଁ ତ ହେଟା ଭାବସିଁ ଆଉ ତାକୁ ସବୁବେଲେ ହେ ଆଶୀର୍ବାଦ ଦେସିଁ କି ଦୁଇ ଜଣ ଭଲ୍ କରି ରହେବ ବୋଲିକିରି। ଆଉ ମୋର୍ ଦୁଇ ଭାଇ ତ ମୋର୍ ଦୁଇ ହାତ୍ ଅନ୍। ଆଉ ମତେ କିନି ସବୁବେଲେ ହେନ୍ତା ନାନୀ ଲେଖେ ମାନିଥଉନ୍, ଆଉ ମୁଇଁ ଆଉ କିଛି ତାକୁନୁ ନାଇଁ ଚାହେଁ। ଆଉ ବହୁତ୍ଟେ ଭଲ୍ ପାଏସନ୍ ଫିର୍ ମତେ। ଆମେ ତ ତିନି ଭାଇ ବହେନ୍ ଯେତେବେଲେ ଭେଟ୍ ପଡ଼ଲେ କିନି ପୁରା ଗୁଟେ ହେଇଯାଏସୁଁ ପୁରା। ଆଉ କିନି ଯେତେବେଲେ ଗଲେ ବି କିନି ଛୁଆମାନେ କିନି ମତେ ଛାଡ଼ିକି ଦିଅନି ଘରକେ ଆସ୍ଲେ ଫିର୍। ଆଉ ମୋର୍ ବେଗ୍ ବୁକା ବି ଲୁକେଇ ଦଉଥିସନ୍, ନାନୀ ନି ଯା, ନି ଯା ବୋଲିକିରି। ଆଉ ହେନ୍ତା ନ ଭଲ୍ ପାଇବା ସବୁବେଲେ ଥାଉ ଲେଖେ ଲାଗ୍ସି ମତେ। ଆଉ ହେତ୍କିଟା କିନି ମୋର୍ ଲାଗି ବହୁତ୍ ବଡ଼୍ ଏ। ତ ଇଟା ଆମେ କିନି ଇଟା ରାକ୍ଷୀ ବନ୍ଧା ବନ୍ଧି ହେଲୁଁ, ମିଠା ମୁଠି ଇଟା ଖାଇ ଖୁଆ ଖୁଇ ହେଇଗଲୁଁ। ଆଉ ସେନୁ ତାର୍ ବାପା ଇଟା ଭିଡ଼ିଓ ଟିକେ ଟିକେ ଦେଖେଇ ଦଉଥିଲେ। ଆଉ ଇଟା ରାକ୍ଷୀ ବାନ୍ଧି ବୁନ୍ଧା ସାରଲି। ଆଉ ଇଟା ତାର୍ ବାପା କାଣା ଗୁଟେ କହେଲେ କେଁ ବେଲେ କିନି ହେଟା ହସିଥିଲି ମୁଇଁ କେତେଟେ। ଆଉ ଏନ୍ତା କରିକିରି ମଜା କଲୁଁ। ଆଉ ଦିନେ ବେଲେ ତ ରହେଲୁଁ, ସାଙ୍ଗେ ସାଙ୍ଗେ ସନ୍ଧ୍ୟାରେ ପଲେଇ ଆଇଲୁଁ ବେଲେ ଭଲ୍ ନାଇଁ ଲାଗ୍ଲା। ଏକେ ଏକେ ଗଫେ କରବୁ, ହେଲା? ଚିପି ଦେଲି। ହଁ, ଏନ୍ତା। ମତେ କହିଲେ ଇନା ଗୁଟେ। ତୋରେ ଏଇ ସଜା ଖୁଏଇ ଦେନ? ମୁଇଁ ଖାଇ ହାଁ କରବି ନି କେଁ? ପୁରା କମ୍ପ୍ଲିଟ ହେବା। ମୁଇଁ ଜାଣେ ଖାଏ। ଆଉ ଏଟା କିନି ଭିଡ଼ିଓ ବନାବାର ଚକର୍ ଥି କିନି ମିଠା ଆରକ ଖାଏ ଖୁଏଇ ଦେଲେ ଯେ ମତେ କେତନି କେତେ। ଆଉ ମୁଇଁ ନି ଖୁଆଏ, ନି ଖାଏ ବୋଇଲି ଯେ କିନି, ଏତେ ଖାଇକେ ଲାଗ୍ବା ଖା ବୋଲଛନ୍, ଏଟା ଜବରଦସ୍ତି ଖୁଏଇ ଦଉଛନ୍। ତ ଏନ୍ତା ମିଠା ଖାଇକି ପୁରା ପେଟ୍ ଭରିଗଲା ମୋର୍। ଆଉ ଏଇଟା କିନି ମା ସୁନସୁନିଆ ଶାଗ୍ ଏଇଟା ଆନିଥିଲେ, ଏଇଟା ଝନି ଆନି ଦେଇଥିଲେ। ବେଲେ ଏଇଟା ଆଉ ବାଛି ଲାଗବୁ ଜଲ୍ଦି କରି, ଜଲ୍ଦି ହେବା ବୋଇଲେ। ଆଉ ସୁନସୁନିଆଟା ଦେଖୁନ୍ କେତେ ସୁନ୍ଦର୍ ହେଇଛେ, ପୁରା ଫ୍ରେଶ୍ ଫ୍ରେଶ୍ ପୁରା ସୁନସୁନିଆ ଶାଗ୍, ଆଉ କେତେ ସୁନ୍ଦର୍ ପୁରା ଲଭ୍ ଲଭ୍ ହେଇଯାଉଛେ। ମତେ ଦେଖିକିରି ବହୁତ୍ ବଢ଼ିଆ ଲାଗଲା। ମା ଆର୍ କହିଲେ କିନି ବହୁତ୍ଟେ ହେଇଯିବା, ଅଧା ନେଇଯିବୁ ଯେ କିନି ଘରେ ରାନ୍ଧବୁ ବୋଇଲେ। ବେଲେ ହଁ ବୋଇଲି, ଆଉ ସୁନସୁନିଆ ଶାଗ୍ କିନି ଅଧା କିନି ଯୁଗୁରେଇ ଦେଇଛେଁ ମୁଇଁ ଜରିଥି ଆଉ ପାସରି ଦେଲି ଆଇଲି ବେଲେ। ଆଉ ଇଆଡ଼େ ଦେଖୁନ୍ ଚିକେନ୍, ଇଟା ଦେଶୀ ଚିକେନ୍ ଇଟା ରାନ୍ଧୁଛନ୍ ମା ଘରେ। ଆଉ ବାପା ଇଟା ଦେଶୀ ଚିକେନ୍ ଆନିଥିଲେ। ଆଉ ବଏଲର୍ ଫେର୍ ଆନିଥିଲେ ଯେ ସେଟା ଚିକେନ୍ ପକୋଡ଼ା ବନାବାର୍ ଲାଗି। ଆଉ ଇଟା ଦେଶୀ ଚିକେନ୍ଟା କିନି ରାନ୍ଧିଥିଲେ। ଏଇଟା ଧନ ଲାଗି ଏଟା କିନି ଉଲଚି ଦଉଥିଲେ ଖାଇବାର୍ ଲାଗି। ଆଉ ଇଟା ଖାଇ ଖୁଆ ଇଟା ମା ସାଙ୍ଗେ ବସିଛୁଁ ଆମେ। ଆଉ ଆମର୍ ରିଙ୍କୁ, ପିଣ୍ଟୁ ଆଉ ତାର୍ ବାପା ଆଉ ମୋର୍ ବାପାକେ ଚାରି ଜଣ ଖାଇସାରି ଦେଲେନ। ଆଉ ଇଟା ମା ସାଙ୍ଗେ ଦୁଇ ଜଣ ଇଟା ଖାଇଛୁଁ। ଆଉ ଇଟା ମା ରାନ୍ଧିଥିଲେ ଦାଏଲ୍ ଆଉ ଆଲୁ ଭର୍ତ୍ତା କରିଥିଲେ ଆଉ ସୁନସୁନିଆ ଶାଗ୍ କରିଦେଇଥିଲୁଁ। ଆଉ ଏଟା ଚିକେନ୍ ରାନ୍ଧିଥିଲୁଁ। ଆଉ ଚିକେନ୍ ପକୋଡ଼ାଟା କିନି ପଛେଗା, ଭାତ୍ ଭୁତା ଖାଇସାରୁଁ, 3 ବଜକେ ଛାନବ ଯେ ପଛେ ଖାଏମା ବୋଇଲେ ଏଟା। ଆଉ ଏଛିନି କିନି ଖାଇଲେ କିନି ଭାତ୍ ଖାଇକେ ମନ୍ ନାଇଁ ଲାଗେ ବୋଇଲେ କିନି ନି ଛାନି। ତ ଇଟା ଆମେ ଖାଇ ଖୁଆ ପକଉଛୁଁ ମା ସାଙ୍ଗେ। ହ୍ୟାଲୋ ଗାଇସ୍, ଆମେ ଇ ଦେଖ ଚିକେନ୍ ପକୋଡ଼ା ବନାଉଛନ୍ ଆଉ ମୋର୍ ନାନୀ ମା। Tasty tasty chicken pakora. ଆଉ ଇ ଦେଖ ନାନୀ ମା। ମୋର୍ ନାନୀ ମା ଏଟା। ଆଉ ଇଆଡ଼େ ଦେଖ, ହାଲ ଦେଖ ଚିକେନ୍ ପକୋଡ଼ା। ତୁଇ ଖାଇସୁ କି? ହଁ, ଖାଇସି ଯେ ବଲେ କସ। ଚିକେନ୍ ପକୋଡ଼ା ଖାଇସୁ ତୁଇ? ହଁ, ମତେ। ହଁ, ବାବୁ ଖାଇସି ଚିକେନ୍ ପକୋଡ଼ା। ଫଟୋ ଗୁଟେ ଘିଚି ଦମା। ଫଟୋ ଗୁଟେ ଘିଚି ଦେଲି। ଆଉ ଦେଖୁନ୍ ଆମର୍ ବାବୁକେ, ଚିକେନ୍ ପକୋଡ଼ା ଖାଇବା ଯେ ତାର୍ ନାନୀ ମାର୍ ପାଖେ ଠିଆ ହେଇଛେ। ବଦମାସ ବାବୁ ହେଇଯାଇଛେ ଆମର୍। ଦେଖୁନ୍, ଏଛେନ୍ ବର୍ଷା ମାସ ମାନେ ଯେ କେତେ ଲଟା ଲୁଟି ହେଇଯାଉଛେ ନା। ନା ଗୋ ମା, ଲଟା ମରା ଉଷୁ ଉଷା ଟିକେ ପକେଇଦେବ। ରାସ୍ତା ନୁ ପୁରା ଲଟା ହେଇଯାଉଛେ ନାଇଁ। ଗୁଟେ ଖାଇବି। ଆମର ଚିକେନ ପକୋଡ଼ା ଦେଖୁନ୍ ଇଟା। ଦିଅ। ଆଉ ସିଆଡ଼େ ଇଟା ଫିର୍ ବୁଲା ହେଇଛେ। ଏଛିନି ଗରମ ଗରମ ଚିକେନ ପକୋଡ଼ା ଏଛିନି ଖାନା ହେବା, ଆଉ ଘରକେ ଆମେ ପଲାମୁ। ଆଉ ଧନ ଇଟା ଦନା ଆନଲାନ, ଖାଇବା ଯେ ଚିକେନ ପକୋଡ଼ା। ମୁନଗା ଶାଗ କାଁ କରୁଛୁ? ମୁନଗା ଶାଗ। ରଖିଦେ ବେଟା, ରଖିଦେ। ଦେଖ, ମୁନଗା ଶାଗ। ହଁ, ମୁନଗା ଶାଗ ନି ଦେଖି। ଆଉ ଇଟା ଆମର ପିଣ୍ଟୁ, ଇଟା ଦେଖୁନ୍, ଇଟା ତାର୍ କାମରେ ଲାଗିଗଲାନ। ଏଟା ଭିଡ଼ିଓ ଟିକେ କରୁଥିଲି ବୋଲେ କିନି ଇଟା ହସୁଥିଲା, କାଁ କରୁଛୁ ନାନୀ ତୁଇ ଇଟା ବୋଲିକିରି। ଆଉ ଇଟା ଆମେ ଛତ୍ ଉପରକେ ଇଟା ଆଇଛୁଁ, ଇଟା ଆମେ ତିନି ଭାଇ ବହେନ୍ ଟିକେ ରିଲ୍ସଟେ ବନାମୁ ବୋଲିକିରି। ବୋଲେ ଇଟା ଧନ କିନି ଏଟାରେ ମଜାକ କରୁଛେ ବୋଲେ କିନି ହସି ହସି ସଭେ ଅଥା ହେଇଯାଉଛନ୍। କାଣା କରୁଛ ଭଞ୍ଜା? ଏଟା କାଣା ଚାଲିଛି? ଏ ଶାଢ଼ୀ ବୁନୁଛ ନା? ନାଇଁ, ଇଟା ରଖୁଛି, ଇଟା। ଓହୋ, ଘର ସଗଲି ଦେଉଛ ଟିକେ ଆମର। ଏଁ? ଏନ୍ କେ ନାଇଁ ଚଢ଼, ଘର ଭାଙ୍ଗିଛେ। ଖଟ ଭାଙ୍ଗି ଯିବ ଭଞ୍ଜା, ଉପରେ ନାଇଁ ଚଢ଼। ଆମେ ତ ଏ ଉପରେ ଶୋଉଥିଲୁ ଗାଁରେ। ଶୋଉଥିଲ? ହଁ। ଇଟା ଆମେ ବାହାରିକିରି ପଲେଇ ଆଇଲୁନ ଦୁକାନକେ। ଆଉ ଦୁକାନେ କିନି ଇଟା ଟାଇମ୍ ହେଇଯାଇଥିଲାନ, ଇଟା 4 ବଜି ଯାଇଥିଲାନ। ଆଉ ଆମେ ଜଲ୍ଦି କିରି ଇଟା ବାହାରିକିରି ଆସ୍ମୁ ବୋଲୁଥିନୁ। ଆଉ ଏ ରିଲ୍ସ ବନାବାର୍ ଚକ୍କର୍ ଥି କିନି ଉପରେ ଆମର୍ କିନି ବହୁତ୍ ଲେଟ୍ ହେଇଗଲା। ସେନେ ତ ଆମେ ମଜାକ୍ କରୁଛୁଁ ଯେ ହସି ହସି ପୁରା ଅଥା ହେଇଯାଇଛୁଁ ପୁରା ମଜାକ୍ ଥି। ବୋଇଲେ କିନି ଏଥିର୍ ଲାଗି ଲେଟ୍ ହେଇଗଲା ଆମକେ। ବୋଇଲେ ଇଟା ଦୁକାନ୍କେ ଇଟା ଆସିଛୁଁ, ଆରେ ସାମାନ୍ ଟିକେ ଟିକେ ଇଟା ନେଇଯିବୁ ବୋଲୁଥିଲେ ଛୁଆମାନଙ୍କର୍ ଲାଗି ବିସ୍କୁଟ୍, ମିକ୍ସଚର୍ କାଁ କାଁଟା। ଆଉ ଇଟା କିନି ଧନ ଇଟା ଯାଇକିରି ତାକର୍ ଫ୍ରିଜ୍ ଇଟା ଉଡଉଛେ ଥଣ୍ଡା ପିଇବାର୍ ଲାଗି। ନି ପିଇ ଦିଏଁ, ନସ୍ବା ବୋଲୁଛେଁ ତାହାକେ ଇଟା। ଏଇଟା ମା ଯେନ୍ ଦୁକାନ୍ ଦେଇଛନ୍, ସାମ୍ନାରେ ଇଟା କସାରୀ ଘରଟେ ଅଛେ। ଆଉ ଏଇଟା ଗୁଟେ ପଡ଼ା ଭିତରେ ଦୁକାନଟେ ଦେଇଛନ୍, ଛକେ ନି ଦେଇ। ଆଉ ଦେଖୁନ୍, ଛୁଆ ସ୍କୁଲନୁ ଛୁଟି ଆସୁଛନ୍, 4 ବଜି ଯାଇଛେ। ହଁ, ଖୁସ୍ ରହ। ଏନେ ବେଗ୍ ନି ପଡ଼େ ତ? ଇଏ ମା, ପାୟଲ ନିନି। ପଢ଼ି ଯାଇଥିଲୁ ଗାଁରେ? କେତେ ପଢ଼ଲୁ ନିନି? 7। 7 କ୍ଲାସ୍? ଲେ, ଏଇଟା ପ୍ରଧାନପାଲି? 7 ପଢ଼ଲାନ? 7 କ୍ଲାସ୍ ପଢ଼ଲାନ, ଦେଖୁଛୁ? ଏ ଦେଖିଲୁ? ମାଉସୀ, ପାୟଲ ମାଉସୀ। ଏଇଟା ନିନି ଏଇଟା ପଢ଼ି ଯାଇଥିଲା, ବେଲେ ଏଇଟା ଆସ୍ଲା ବେଲେ ଦେଖଲା ତାର୍ ଜିଜୁକେ, ତାର୍ ବେଟାକେ, ବେଲେ ଏଇଟା ଅଟକି ଗଲା। ଆଉ ଏଇଟା ମୋର୍ କାକାର୍ ଝି ଏ, ଆଉ ଆମର୍ ବାବୁକେ କିନି ବେଟା ବୋଲି ଡାକସି। ଆଉ ଏଇଟା ଆମେ ପହଞ୍ଚି ଆସିଲୁନ, ଦେଖୁନ୍, ଏଇଟା ଆମର୍ ସମାଜସିଂହା ପାର୍ ହେଇଗଲୁନ ଲେଖା ଲାଗୁଛେ ଏଇଟା। ଆଉ ଏଇଟା କେନେ ବାଟେ ଗୁଟେ କରିଥିଲି ଲେଖା ଲାଗୁଛେ, ଭିଡ଼ିଓ ପାସରି ଦେଇଛେଁ ଜାଗାଟା। ଆଉ ଏନ୍ତା କରି ଆମେ ପଲେଇ ଆଇଲୁ ଘରକେ। ତ ଫ୍ରେଣ୍ଡସ୍, ଏଇଟା ଦେଖୁନ୍, ଆମେ ଘରକେ ପହଞ୍ଚି ଆସିଲୁନ। ଆଉ ଟାଇମ୍ ଫେର୍ ହେଇଗଲାନ, ବଜିଗଲାନ। ଆଉ ଆମର୍ ଆଦିତ୍ୟର ହଷ୍ଟେଲକେ ଫେର୍ ଟିକେ ଢୁକଲୁ। ଆଉ ମା ଘରେ ଦେଇଥିଲେ ଏଟା ମିକ୍ସଚର୍, ବିସ୍କୁଟ୍ କାଁ କାଁଟା ବେଲେ କିନି ତାକେ ଯାଇକିରି ହଷ୍ଟେଲ୍ ନେ ଦେଇକିରି ଆସ୍ଲୁ। ବେଲେ ଟିକେ କିନି ବେଲ୍ ହେଇଗଲା। ଆଉ ବାହାରଲୁ ବେଲେ ଆମେ କିନି ଟାଇମ୍ ହେଇଥିଲା ଏଟା, 4:15 କେତେ ହେଇଥିଲା ଆମେ ବାହାରଲୁ ବେଲେ। ଆଉ ଧନୁ ଆସ୍ଲା କି ତାର୍ ସାମାନ ପତର୍ ଭରିକିରି ଏଟା ଖାଇ ବସ୍ଲାନ। ଆଉ ଚିକେନ୍ ପକୋଡ଼ା ଫେର୍ ମା ଘରେ ବନାଲେ ବେଲେ କିନି ଆମେ ଖାଇ ନି ପାରଲୁ, ଲେଟ୍ ହେଇଯାଇଥିଲା ବେଲେ ଖାଇଲେ ଲେଟ୍ ହେଇଯିବା ବଏଲୁ, ଆଉ ଧରିକିରି ପଲେଇ ଆଇଛୁଁ ଆମେ। ଆଉ ଘରେ ଏଇଟା ଖାଇ ଖୁଆ ଦେମୁ। ଆଉ ଧନ ତ ସେନେ ଖାଇଦେଲା, ତାକେ ତ ସେ ତ ଦନା ମାଗୁଥିଲା, ଯାଇକିରି ଆଣୁଥିଲା କି ନାନୀ ମା ଦିଅ ମତେ ଚିକେନ୍ ପକୋଡ଼ା ବୋଲିକିରି। ଆଉ ତାର୍ ବହୁତ ପସନ୍ଦ ଚିକେନ୍ ପକୋଡ଼ା। ମାଂସ ପଛେ ରାନ୍ଧଲାଟା ନି ଖାଏ, ଚିକେନ୍ ପକୋଡ଼ା ହିଁ ବେଶୀ ପସନ୍ଦ କରସି। ହେଲେ ହେଥିର୍ଲାଗି ମା ବନେଇ ଦେଇଥିଲେ ଏଟା, ଖାଇବା ଛୁଆଟା ବୋଲିକିରି।